ନମସ୍କାର ସାଙ୍ଗମାନେ, ଆମର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକେ ବହୁତ ବହୁତ ସ୍ୱାଗତ। ଦେଖୁନ୍, ମୁଇଁ ଇ ସିଜନ୍‌ର ପହେଲା ଆମ୍ ଥି ଆପଣମାନକେ ପୁରା ଚଟପଟା ଆଚାର ଆମର ବନେଇକିରି ଦେଖଉଛେଁ। ଆପଣମାନକେ ଭଲ୍ ଲାଗଲେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ ଆର୍ ଲାଇକ୍ କରବେ ଆଉ କମେଣ୍ଟ ଥି ମତେ ଜଣାବେ କି କେନ୍ତା ଆଉ ଟିକେ ବନାଲେ ଆମର୍ ଆମ୍ ଆଚାରଟା ଭଲ୍ ଲାଗ୍ସି। ଦେଖୁନ୍, ଆଗର ପ୍ରୋସେସ୍‌ଟା କର୍ମା। ଏନ୍ତା ମୋର୍ ପ୍ରୋସେସ୍‌ରେ ଘାଏ ଆଚାର ବନେଇକିରି ଦେଖୁନ୍, କେବେ ଟେଷ୍ଟକେ ଭୁଲି ନି ପାରବେ ଆଉ ଅଲଗା ଆଚାର ଆପଣ ପସନ୍ଦ ନି କରନ୍ତ। ଇଟାକେ ଆପଣ ସବୁଦିନ ମନେ ରଖବେ। ତ ଚାଲୁନ୍, ମୁଇଁ ଏଥି କାଁ କାଁ ମସଲା ଦେଇଛେଁ, ଆପଣମାନକେ ବତଉଛେଁ। ଜିରା, ଧନିଆ, କଲା ଜିରା ଆଉ ସੌଁଫକେ ଆଉ ସୋରଷକେ ପୁରା ଭାଜି ଦେବେ ଟିକେ ଟିକେ ଲାଲ୍ ହେବାର୍ ଯାଏଁ। ଆଉ ତାକେ ପୁରା ଭାଜି ସାରଲା ବାଦେ ଆମେ ତାକେ ଟିକେ ଥଣ୍ଡା ହେଇକି ଦେମା। ଥଣ୍ଡା ହେଇ ସାରଲା ପରେ ତାକେ ଆମେ ଗ୍ରାଇଣ୍ଡର୍ ଥି ଗ୍ରାଇଣ୍ଡିଙ୍ଗ କରିଦେମା ଦରଦରା। ତାପରେ ଆମର୍ ମସଲା ହେଇଗଲା ଏଛେନ୍ ରେଡ଼ି। ଏଖେନ୍ କର୍ମା ଆମର୍ ସୋରଷୋ ତେଲ୍ ଗରମ୍ ଆଚାର୍ ସାଜବାର୍ ଲାଗି। ଆଉ ଆମର୍ ସୋରଷୋ ତେଲ୍ ଗରମ୍ ହେଲା ପରେ ଆମେ ଆଚାର୍‌ର ମସଲା ଆଉ ତେଲ୍ ଆଉ ଆମ୍‌କେ ଦେଇକିରି ଘାଣ୍ଟମା ଆଉ ଏକଦମ୍ ଚଟପଟା ଆଚାର୍ ରେଡ଼ି କର୍ମା। ଇହାଦେ ଆମର୍ ତେଲ୍‌ଟା ଗରମ୍ ହେଇଯାଇଛେ, ତ ସବୁ ମସଲାକେ ପକେଇକିରି ଘାଣ୍ଟି ଦେମା। ଆଉ ଆମର୍ ତେଲ୍ ଗରମ୍ ହେଲାଟାକେ ଆମେ ଆମର୍ ଆଚାର୍ ଥିକା ପକେଇଦେମା ଆଉ ତାକେ ଭଲ୍ କିରି ଘାଣ୍ଟି ଦେମା। ଦେଖୁନ୍, କେନ୍ତା ସୁନ୍ଦର୍ ଦିଶୁଛେ, ଆପଣ ଦେଖଲେ ଆପଣଙ୍କର୍ ମୁହଁନୁ ଲାର୍ ବାହାରି ଯିବା। ଏଛେନ୍ ଦେଖୁନ୍, ମୁଇଁ କେନ୍ତା ଆଚାର୍‌କେ ମିକ୍ସ କରୁଛେଁ, ତାପରେ ତ ଆପଣ ଆପଣଙ୍କର୍ ଖାଇବାର୍ ଇଚ୍ଛାକେ କଣ୍ଟ୍ରୋଲ୍ କରି ନାଇଁ ପାରନ୍। ଦେଖୁନ୍, କେନ୍ତା ଦିଶୁଛେ। ଏନ୍ତା ପ୍ରକାର ଘାଏ ବନେଇକିରି ଦେଖୁନ୍। ଆଉ ଆମର୍ ଭିଡ଼ିଓଟା ଭଲ୍ ଲାଗଲେ ଆମର୍ ଚ୍ୟାନେଲ୍‌କେ ଜରୁର୍ ସବସ୍କ୍ରାଇବ୍ କରିକିରି ଯିବେ। ଆଉ ଏନ୍ତା ଭଲ୍ ଭଲ୍ ରେସିପିମାନେ ଆଉ ଚଟପଟା ରେସିପିମାନେ ମୁଇଁ ଆନିକିରି ଆପଣକେ ଦେଖାବି। ଏଛେନ୍ ଦେଖୁନ୍, ମୁଇଁ ଗୁଟେ କାଁଚର ଜାର୍ ନେଇଛେଁ। ଇଥି ମୁଇଁ ଆଚାର୍‌କେ ଥଣ୍ଡା ହେଇକ୍ ଲାଗି ଦେଇଥିଲି କିଛି ଦେରି। ଥଣ୍ଡା ହେଲା ପରେ ମୁଇଁ ତାକେ ଜାର୍ ଥି ଭରୁଛେଁ। ଦେଖୁନ୍, କେତେ ସୁନ୍ଦର୍ ଦିଶୁଛେ। ଆର୍ ଆମର୍ ଆଚାର୍ ହେଇଗଲା ରେଡ଼ି। ଆଉ ଖରା ଥି ଦେମା ଇଟାକେ ସବୁଦିନ, ଯେନ୍ତା କି ଖରାପ୍ ନି ହେବା। ଆଉ ଇଟାକେ ଆମେ ପୁରା ଚଟପଟା ଆଚାର୍ ଖାଏମା। ଜର୍ ଦୁଖ୍ ଆନଲା ଲୁକ୍‌କେ ବି ପୁରା ଚଙ୍ଗା ଲାଗିଯିବା ଯେନ୍ତା, ହେନ୍ତା ଆଚାର୍ ବନିଛେ। ତ ଧନ୍ୟବାଦ ଆମର୍ ଭିଡ଼ିଓ ଦେଖବାର୍ ଲାଗି।